ଗୋ? ଆଜ୍ଞା ପଚରିଥିବା ହିସାବରେ। ହିସାବେ। ସର୍ବପ୍ରଥମେ ପାଠ କିଏ ପଢିଥିଲେ? କିଏ? ତାପରେ ଦ୍ୱାପର ଯୁଗେ ତୁମେ କାହା ଘରେ ପଢିଥିଲ? ହଁ, ହଁ। ତୁମ ଗୁରୁ କିଏ ଥିଲେ? ଇହାଦେ ସିନା ସ୍କୁଲ ମାନ ହେଲା, ଆଗ ପୂର୍ବରେ ଆଶ୍ରମ ମାନେ ଥିଲା। ଆଶ୍ରମ ନେ ସେ ପଢଲ କି କେନ୍ତି ପଢଲ? ହଁ, ତୁମର ଗୁରୁ କିଏ? ଆଜ୍ଞା ପଚରିଥିଲେ କି ବିଦ୍ୟାଟା କେନୁ ଜନ୍ମ ହେଲା? ଇ କଥା କହବ। ଆର୍ ଶେଷର କଥା କହବ ବୋଲିଥିଲେ ଯେ ତ ପାଠ ତ ଶେଷ ନି ହେବା ତାହେଲେ ସଖା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ଆଗୋ ଯାହା ପଚାରିଲ ଦେବି ବୁଝାଇ। ଆଗୋ ଏକାଦଶ ସ୍କନ୍ଧ ଭାଗବତର ଶୁକ ପରୀକ୍ଷିତ କଲେ ପଚାର ଯେ ମହାଗୋଚର ବାଣୀ। ଆହା। ପଣ୍ଡିତ ଶୁଣିବେ ଗୋ ପ୍ରଫୁଲ୍ଲିତ ହେବେ। ବିଦ୍ୟା ଜନ୍ମ କାହାଣୀ ରାମାବର ସଧୀରେ ଶ୍ରବଣ କର। ମାଇ ଗୋ, ଶ୍ରୀ ସତ୍ୟ ଯୁଗରେ ଯେତେବେଲେ ଶୂନ୍ୟ ଶୂନ୍ୟ ମହାଶୂନ୍ୟ, କେହି ବି ନି ଥିଲେ। କେହି ନଥିଲେ। ତ ସେ ସମୟରେ କାଣା ହେଇଥିଲେ? ଶୂନ୍ୟ ରୂପରେ ଥିଲେ କେବଳ ଆଦି ଏବଂ ଅନାଦି ପୁରୁଷ। ଅନାଦି ପୁରୁଷ। ତାଙ୍କର ରୂପ ରେଖ ନାହିଁ। କିଛି ନାହିଁ। ସେଥିର୍ ଲାଗି ଗୁଟେ ଅଲେଖ ଧର୍ମରେ ଗୁଟେ ଗୀତ ଅଛେ ସଖା। ରୂପ ରେଖ ନାହିଁ ହେ ଶୂନ୍ୟ ଦେହି ଅଛ ଉଦୟ ହୋଇ। ରୂପ ରେଖ ନାହିଁ ହେ ଶୂନ୍ୟ ଦେହି ଅଛ ଉଦୟ ହୋଇ। ଅନାଦିଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ ନାହିଁ। ତାଙ୍କର ଚିହ୍ନ ବର୍ଣ୍ଣ ନାହିଁ, ଆକାର ନାହିଁ, କିଛି ମାପି ପାରବାର ଲୋକ ନାହିଁ। ହଁ, ନିରାକାର। ତ ନିରାକାରଙ୍କର ଡାହାଣ ଅଙ୍ଗରୁ, ଡାହାଣ କହିଲେ ଯେନ୍ଟା କି ଖାଇ ହାତ, ଖାଇ ଅଙ୍ଗରୁ ପୁରୁଷ ମାନେ ଜନ୍ମ ହେସନ୍, ଆଉ ତାଙ୍କର ବାମ ଅଙ୍ଗରୁ ନାରୀ ମାନେ ଜନ୍ମ ହେସନ୍। ଆଚ୍ଛା, ଆଚ୍ଛା। ତ ପ୍ରଭୁ ନିରାକାର ଭଗବାନ କାଣା କଲେ? କାଣା କଲେ? ତାଙ୍କର ଡାହାଣ ମାନେ ଅଙ୍ଗରୁ ସେହି ବିଦ୍ୟା, ସତ୍ୟ, ଶାନ୍ତି, ଦୟା, କ୍ଷମାଙ୍କୁ ଜନ୍ମ କରିଥିଲେ। ସତ୍ୟ, ଶାନ୍ତି, ଦୟା, କ୍ଷମା। ତ ସେନେ ଅବତାର ମଧ୍ୟରେ 10 ଅବତାର ମୁଇଁ ବାହାରି କରି କହିନି, ତ ଅନେକ ଗୁଡ଼ିଏ ଭଗବାନଙ୍କର ଅବତାର ମଧ୍ୟ ଅଛି ସଖା। ତ ହୟଗ୍ରୀବ ରୂପରେ କାଣା କରିଥିଲେ? ସେଇ ସାତଟା, ମାନେ ବିଦ୍ୟା, ଧର୍ମ, କର୍ମ, ଯେନ୍ଟା କି ଶାନ୍ତି, ଦୟା, କ୍ଷମା, ଏଇଟା ମାନକେ ସମକେ ନେଇକରି ହୟଗ୍ରୀବ କାଣା କଲେ? ଲୁଚେଇକି ଦେଇଥିଲେ। ହୟଗ୍ରୀବ। ହୟଗ୍ରୀବ ଦାନବ। ଦାନବର ନାଁ ଥିଲା ହୟଗ୍ରୀବ। ରାକ୍ଷସ, ରାକ୍ଷସ। ହୟଗ୍ରୀବ। ହୟଗ୍ରୀବ ବୋଲିକରି ଗୁଟେ ଦାନବର ନାମ। ତ ସେମାନେ କାଣା କଲେ, ଯେତେବେଲେ ମାନେ ବାନ୍ଧବା ଲାଗି ଯାଇଛନ୍, ବେଦପତି ବ୍ରହ୍ମା ସ୍ୱୟଂ ଆସିକରି ନାରାୟଣଙ୍କୁ କହିଦେଲେ। ତ ନାରାୟଣ ଯେତେବେଲେ କହିଦେଲେ, ଆଗୋ ଶୁଣ ଶୁଣ ରାଧା ମାଇ ଦେଇ କନ, ବ୍ରହ୍ମା ବିଷ୍ଣୁ ପାଖରେ ମିଳିଲେ ବହନ। ତ ବିଷ୍ଣୁଙ୍କର ପାଖକେ ଯାଇକରି ବ୍ରହ୍ମା କହିଲେ, କାଁ କହିଲେ? ବେଦ, ପାଠ, ଧର୍ମ, କର୍ମ, ଯେନ୍ଟା କି ମାନେ ଧର୍ମ ସତ୍ୟ ଜିନିଷଟା ସବୁ ବାନ୍ଧି କରି ହୟଗ୍ରୀବ ଦାନବ ବାନ୍ଧି କରି ରଖି ଦେଇଛେ ବୋଲି। ମାନେ ବିଦ୍ୟାଟା ଜନ୍ମ ହେଇଥିଲା ଅନାଦିଙ୍କର ଡାହାଣ ଅଙ୍ଗରୁ। ଡାହାଣ ଅଙ୍ଗରୁ। ଅଙ୍ଗରୁ। ଆଚ୍ଛା। ହେଲେ ବାନ୍ଧି କରି ରଖିଥିଲେ ହୟଗ୍ରୀବ ଦାନବ। ହଁ। ତ ପ୍ରଭୁ କାଣା କଲେ? କାଣା କଲେ? ଆହା ନିଜ ଅଙ୍ଗକୁ ଦେଖ ମାୟା ଯେ କରିଲେ, ଧନୁର ଟଙ୍କରେ ଦେଖ ଶିର ଯେ କଟିଲେ। ତ ନାରାୟଣ କାଣା କଲେ? କଲେ। ହୟଗ୍ରୀବ ଦାନବ ସହିତ ଯୁଦ୍ଧ କଲା ସମୟରେ ତ ହୟଗ୍ରୀବ ତ ବରଦାନ ପାଇଥିଲେ ଯେ, ଯେ ମୋର ପରି ଏଖା ହୟଗ୍ରୀବ ହେଇଥିବା, ସେ ମତେ ମାରି ପାରବା ବୋଲି ବରଦାନ ପାଇଥିଲେ। ଆଚ୍ଛା। ତ ନାରାୟଣ ଯେତେବେଲେ ହୟଗ୍ରୀବ ସହିତ ଯୁଦ୍ଧ କରୁଛନ୍, ହଁ। ଯେତେ ଅସ୍ତ୍ର ମାରଲେ ବି, ଚକ୍ର ପଠାଲେ ବି ଯାଇକରି ହୟଗ୍ରୀବ ଦାନବକେ ନାଇଁ ମାରି ପାରୁଛେ। ଆଚ୍ଛା। ତ ପ୍ରଭୁ ଯେତେବେଲେ ଧନୁରେ ଟଙ୍କାର କରିକରି ମାନେ ବାଣ ସନ୍ଧାନ କରୁଥିଲେ, ସେହି ସମୟରେ କାଣା ହେଲା? କାଣା? ପ୍ରଭୁଙ୍କର ସେଇ ମାନେ ସୂତାଟା ଛିଡ଼ିଗଲା। ହଁ, ଧନୁ ଟଙ୍କରଟା ଛିଡ଼ିଗଲା ଯେତେବେଲେ, ପ୍ରଭୁ ନାରାୟଣଙ୍କର ମୁଣ୍ଡ କଟିଗଲା। ବୋଇଲେ ହେଟା ଗୋଟେ ତାଙ୍କର ଲୀଳା ଥିଲା। ହଁ, ହଁ। ଆଗୋ ହୟଗ୍ରୀବ ମୁଣ୍ଡ ଆଣି ବ୍ରହ୍ମାଜୀ ନ୍ୟାସ କଲେ, ସତ୍ୟ ଶାନ୍ତି ଦୟା କ୍ଷମା ବିଦ୍ୟା ଉଦ୍ଧାରିଲେ। ପ୍ରଥମରେ ମାନେ ସେହି ଅନାଦି ପୁରୁଷ କାହାକୁ ଜ୍ଞାନ ବାଣ୍ଟିଥିଲେ? ମାନେ ପହଲା କିଏ ପଢିଥିଲେ? କିଏ? ସତ୍ୟ, ଶାନ୍ତି, ଦୟା। ଆହା, ଦେବତାଙ୍କ ଗୁରୁ ଯେ ବୃହସ୍ପତି ଜାଣ, ସତ୍ୟ ଯୁଗେ ପାଠଶାଳା ଥିଲେ ଜାଣ। ତ ସତ୍ୟ ଯୁଗର ପ୍ରଥମ ବିଦ୍ୟାବନ୍ତ ପୁରୁଷ ହେଲେ କିଏ? କିଏ? ଦେବତାମାନଙ୍କର ଗୁରୁ ହେଲେ ବୃହସ୍ପତି। ବୃହସ୍ପତି ଠାରୁ ବିଦ୍ୟା ସମସ୍ତେ ତାପରେ ପାଇଲେ। ହଁ, ବେଲେ ସର୍ବପ୍ରଥମେ ପାଠ ପଢିଥିଲେ ବୃହସ୍ପତି। ତ ଇଟା ବିଦ୍ୟାର ଜନ୍ମ କଥା କହିଦେନି। ହଁ। ତ ବିଦ୍ୟା ତ ଶେଷ ନାଇଁ ହେବା ତାର ସଖା। କଲିଯୁଗ ଧ୍ୱଂସ ହେଲେ ହେବା। ଏବେ ମୋର ବିଦ୍ୟାର କଥା ପଚାରିଥିଲ। ହଁ, ତୁମେ କେନ୍ନ ପଢିଥିଲ? ତମେ କେନ୍ନ ପଢଲ, କେତେ କ୍ଲାସ ପଢୁଛ, ମାଷ୍ଟର ଚାକିରି କରୁଛ, ପିଅନ? କୃଷ୍ଣ, କୃଷ୍ଣ, କୃଷ୍ଣ। କି କିଆ ବୋଲି ଚରୁଛ, ଏ କଥା କହ। ହେ କୃଷ୍ଣ। ତମେ କେତେ କ୍ଲାସ? ତୁମେ କେତେ ପାଠ ପଢିଛ? କହ ଏ ପ୍ରଶ୍ନ। ଯେ କଥା କହିଲେ ଯେ। ହଁ, ଏଥିର ପ୍ରଶ୍ନର ଉତ୍ତର ଆହେ ଦାମୋଦର ଶୁଣିବେ। ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନକ୍ଷତ୍ରେଭ୍ୟୋ ନମସ୍ତେ ପଞ୍ଚଦେବତା। ଶୁଣ ଶୁଣ ସଜନୀ ଗୋ ଦେଇ କରି ମନ, ଶୁଣ ଶୁଣ ସଜନୀ ଗୋ ଦେଇ କରି ମନ, ଆହା ଦେଇ କରି ମନ। ଧୀରେ ଧୀରେ। ପ୍ରଶ୍ନକୁ ଉତ୍ତର ଦେବି ମୋ ବିଦ୍ୟା ପଠନ। ଯଦୁବଂଶେ ଜନ୍ମ ଆମ୍ଭେ ରାମ କୃଷ୍ଣ ବେନି। ଅବନ୍ତୀ ନଗରେ ଗଲୁ ସୁରଥଙ୍କୁ ଘେନି। ସାନ୍ଦୀପନି ପଣ୍ଡା ଗୁରୁ ସେଠାରେ ଥିଲେ। ତିନି ଦିନେ ବିଦ୍ୟା ଯେ ଆମ୍ଭଙ୍କୁ ଯେ ଦେଲେ। ଦକ୍ଷିଣା ଦେବାକୁ ଯେବେ ଇଚ୍ଛା କଲୁ ଆମ୍ଭେ, ଆହା ଇଚ୍ଛା କଲୁ ଆମ୍ଭେ। ଗୁରୁପତି ବୋଲେ ଆମ୍ଭ ମନ ଚିନ୍ତେ। ଦକ୍ଷିଣା ଦେବାକୁ ଯେବେ ଇଚ୍ଛା ଭଗବାନ, ପଞ୍ଚପୁତ୍ର ଆଣି ମତେ କରିବ ପ୍ରଦାନ। ପଞ୍ଚପୁତ୍ର ମୋର ଦେଖ ସିଧୁ ହରି ନେଲା। ଗୁରୁଙ୍କ ପୁତ୍ର ଦକ୍ଷିଣା ଦେଲେ ଟି ଭଲା, ଗୁରୁଙ୍କ ଦକ୍ଷିଣା ଦେଲେ ଟି ଭଲା। ମାଇ ଗୋ। ବାବୁ। କୃଷ୍ଣ କେନ୍ନେକେ ପାଠ ପଢି ଯାଇଥିଲା କଥା ପଚରେଛ, ଶୁନବ। ହଁ। ଏ ଗୁଡୁ। ତ ଭଗବାନ କୃଷ୍ଣ ଆଉ ବଲରାମ ଆଉ ସୁରଥ। ସୁରଥ ହେଲେ କିଏ? କିଏ? କଂସଙ୍କର ପୁଅ ହେଲେ ସୁରଥ। ସୁରଥ, କୃଷ୍ଣ ଆଉ ବଲରାମ ଯେତେବେଲେ ଅବନ୍ତୀ ନଗରକେ ପାଠ ପଢି ଯାଇଥିଲେ। ଅବନ୍ତୀ, କାହା ଘର କୋଉଠି? ଅବନ୍ତୀ ନଗରକେ, ମାନେ ଶାନ୍ତିପନ୍ନି ଗୁରୁ। ଓ, ତୁମର ଗୁରୁ ହେଲେ ଶାନ୍ତିପନ୍ନି। ହଁ, ଆଉ ଶାନ୍ତିପନ୍ନି ଗୁରୁଙ୍କର ନାଁ ହେଲା ଅଙ୍ଗିରା ମୁନି। ତାଙ୍କର ଘରକେ ମାନେ ପାଠ ପଢି ଯାଇଥିଲେ। ତ ଯେତେବେଲେ ଶାନ୍ତିପନ୍ନିଙ୍କର ଘରକେ କୃଷ୍ଣ ପାଠ ପଢି ଯାଇଥିଲେ, ଆଚ୍ଛା, ଆଚ୍ଛା। 3 ଦିନେ କେବଳ ସବୁ ବିଦ୍ୟା ଗ୍ରହଣ କରି ଯାଇଥିଲେ ପ୍ରଭୁ। ହଁ। ତ ଯେତେବେଲେ 3 ଦିନେ ପଢି ଦେଇଥିଲେ, ତ ଦକ୍ଷିଣା ଯେତେବେଲେ ସମୟ ଆଇଗଲା ସଖା, ଆଚ୍ଛା, ଆଚ୍ଛା, ଆଚ୍ଛା। ତ ଭଗବାନ ନିଜେ ଯାଚିକରି କହିଲେ, ଦକ୍ଷିଣା କାଣା ମାଗୁଛ ପ୍ରଭୁ, ମାନେ ଗୁରୁ କାଣା ମାଗୁଛ ବୋଇଲେ। ତ ଗୁରୁ ପତ୍ନୀ କାଣା କହିଲେ? କାଣା କହିଲେ? ଆମକୁ କୌଣସି ଧନ ରତ୍ନ ହୀରା ମୋତି ମାଣିକ ଦରକାର ନାହିଁ ପ୍ରଭୁ କୃଷ୍ଣ। କେବଳ ମୋର ପାଞ୍ଚଟା ପୁତ୍ର ସିନ୍ଧୁ ହରି ନେଇଛି, ସେ ପାଞ୍ଚଟା ପୁତ୍ରକେ ଆଣିକରି ଦେବ। ତୁମେ ଉଦ୍ଧାର କର ବୋଇଲେ। ହୟ, ହୟ। ଆଚ୍ଛା, ଆଚ୍ଛା, ଆଚ୍ଛା। ଆହା, ମାତାଙ୍କର କଥା ଶୁଣି ସେ ପ୍ରଭୁ, ପ୍ରଭୁ। ମାତାଙ୍କର କଥା ଶୁଣି ପ୍ରଭୁ ନାରାୟଣ ସଞ୍ଜୀବନୀପୁରରେ ଯେ କରିଲେ ଗମନ। ଯମ ଠାରୁ ପାଞ୍ଚ ପୁତ୍ର ଆଣିଦେଲେ, ଆହା ପୁତ୍ର ଆଣିଦେଲେ, ଗୁରୁ ପତ୍ନୀ ଆଗରେ ଯେ ସମର୍ପଣା କଲେ। ଦେଖି ତ ସମନ ହେଲେ ଗୁରୁ ମାତା ହୋଇଲେ, ଦେଖିକରି ଗୁରୁ ପତ୍ନୀ ଆନନ୍ଦ ହୋଇଲେ। ପାଞ୍ଚ ପୁତ୍ର କରି ଆଣି କରିଲେ ପ୍ରଦାନ, ଆଣି କରିଲେ ପ୍ରଦାନ। ହରିବଂଶ ଗ୍ରନ୍ଥେ ମାଇ ରହିଅଛି ଜାଣ, ହରିବଂଶ ଗ୍ରନ୍ଥରେ ଯେ ରହିଅଛି ଜାଣ। ମାଇ ଗୋ, ତ କୃଷ୍ଣ ପାଠ ପଢ଼ିଥିଲେ ସାନ୍ଦୀପନି ଗୁରୁଙ୍କର ଘରେ। ଆଉ ପ୍ରଭୁ 3 ଦିନରେ ବିଦ୍ୟା ସମାପ୍ତ କରି କରି ଗୁରୁଙ୍କର ପୁତ୍ର ଯିଏକି ସିନ୍ଧୁ ହରିଣୀ ଥିଲେ, ସଞ୍ଜୀବନୀ ପୁର ବୋଇଲେ ଯମଙ୍କର ପୁର, ଯମପୁରକେ ଯାଇକରି ପ୍ରଭୁ ଗୁରୁ ପୁତ୍ର ମାନଙ୍କୁ ଆଣିକରି ପ୍ରଦାନ କରିଥିଲେ ଗୁରୁ ମାତାଙ୍କୁ। ବୋଇଲେ ଗୁରୁ ଦକ୍ଷିଣା ହିସାବରେ ତାଙ୍କର ପୁଅମାନଙ୍କୁ ତାଙ୍କର ପୁଅମାନଙ୍କୁ ଦେଇଥିଲେ ଗୋ ମାଇ। ତ ମୁଇଁ ବି ଆଉ ଗୋଟେ କଥା ପଚରାମି। ଆଉ ଗୋଟେ କଥା ପଚରା ମତେ। ହଏ, ହଏ। ଇ ପିଲା ଖାଲି ହିସଲିଆ ହିସଲିଆ ଲେଖି ଲାଗ୍ସି ନା। ମୁଇଁ ଗୁଟେ ପଚରାମି, ସେ ଗୁଟେ ପଚରାବେ। କାଣା କଲ? 1 ମିନିଟ୍। କାଣା ନା କହ? ମାଇ ଗୋ। ହି ପିଲା ମୋହନି ଲଗେଇ ଦେଲା। ଦେଲା। ଆମର କେନ୍ ଗାଁ ବୋଇଲେ ସୋଲବନ୍ଦ? ତୁମର ଗାଁ ନା? ସୋଲବନ୍ଦର ରସିଆ ପିଲା। ସୈମିତି ଯେ ରସିଆ ପିଲା। ପିଲା। ପିଲା ମୋହନି ଲଗେଇ ଦେଲା। ହେ ବାବୁ ମୋହନି ଲଗେଇ ଦେଲା। ଆମର ସମିତି ବାବୁ ଗୋ ରସିଆ ପିଲା। ଆରେ! ସମିତି ବାବୁ ଗୋ ରସିଆ ପିଲା। ସେ ହସି ଦେଲା, ନନି ହସି ଦେଲା, ସେ ହସି ଦେଲା, ନନି ହସି ଦେଲା। ଦେଖା ଚାହା ହିଁ କରି ତମେ ଦୁଇଟା ଦିନ ହସା ହସି ହଉଛ। ଦୁଇ ଲୋକ। ହେଲେ କଥାଟା ବିଗିଡ଼ି ଗଲା। ସମିତି ବାବୁ ଗୋ ରସିଆ ପିଲା। ଏ ସମିତି ବାବୁ ଗୋ ରସିଆ ପିଲା। ମାଇ ଗୋ, ମୁଇଁ ବି ତୁମକୁ ଗୋଟେ କଥା ପଚରାମି। କିସଟା ପଚରାଇବ? କାଣା ପଚରାମି ଜାନିଛ? କାଣା ପଚରାଇବ? ସଖା, ବାବୁ ଶ୍ୟାମ ସଖା, ତମର ସାନଟା ଟିକେ ଧର ସଖା। ଏ ବାବୁ। ଏ ପିଲା, ଏ ଦେଖ। ଏନ୍ତା ଭାବରେ ସରି ମାନେ। ମାଇ ଗୋ, କହନ୍ତି କହ୍ନାଇ ଶୁଣ ଗୋ ମାଇ, ଅଟୁ ତୁହି କଲଙ୍କିନୀ। ସତ୍ୟ କୁମ୍ଭେ ତୁମ୍ଭେ ଜଳ ଆଣି ତୁମ୍ଭେ ମତେ ବୁଝେଇଛ ପୁଣି ଗୋ। ରାମ ବଡ଼ କଥା କହ ମଧ୍ୟ। ମତେ ତୁମେ କଲଙ୍କିନୀ। ଲଲିତା, ବିଶାଖା, ଚିତ୍ର, ଇନ୍ଦୁରେଖା, ଯେମାନେ ଯତ ଯମୁନାକେ ଗାଧି ଗଲା ବେଲେ ସମସ୍ତେ କହୁଥିଲେ କାଁ ବୋଲବେ? କାଁ ବୋଲବେ? ଏ ବିଶାଖା, ହେ ରାଧା ଗାଧଲା ଘାଟେ ନାଇଁ ଗାଧବୁ ରେ। ରାଧା ଗୁଟେ ଦୁଇ ଚାରିଟା ଅସତେନ୍ଟା ବୋଲା। ସମସ୍ତେ ଅସତୀପଣ ବୋଇଲେ। ସଖା, ପୁଣି ଯଦି ନପୁଂସକ ବିହା ହେଇଛନ୍ ମୋର୍ ମାଇ, ପିଲା ଛୁଆ ଯଦି ପାଇଛନ୍ ବେଲେ କେନ୍ ଆଡ଼େ ଭୂତି କରି ଯାଇଛନ୍। ଏ! କଲଙ୍କିନୀ ହେଇଛନ୍। ତୁମର ସାହସ କେନ୍ତା ହେଲା ମତେ କଲଙ୍କିନୀ ହେବା ଲାଗି? ପୁଣି ମତେ କହୁଛନ୍ ଯେ ଦୁଚାରୁଣୀ ବୋଲିକରି। ଆଗୋ ମତେ ହେଲା ଜର, ଆଗୋ ନାରୀବର, ବୈଦ କିଏ ହୋଇଲା? ମତେ ହେଲା ଜର, ଆଗୋ ରାମା ବର, ବୈଦ କିଏ ହୋଇଲା? କିଏ ସେ କହିଲା ଜଲ ଆଣ ଭଲା, କିଏ ସେ କହିଲା ଜଲ ଆଣ ଭଲା, ସତୀପଣ ରକ୍ଷା ହେଲା ଗୋ। ବିଧି କହେ ପାଦେ ଧଇ। ଘେନି ଆସ ତାକୁ ରାଜ ଦରବାରେ। ମତେ ଲଜ୍ଜା ଲାଗୁନି ମୂର୍ଖ। ମୋ ମୁରବ ଆସି ମତେ କହୁଛୁ। ତୋ ଗୋଡ଼ ହାତରେ ଭାଙ୍ଗିକି ରଖିଦେବି, କାଳିଆ ମୁହାଁ। ହେ ପ୍ରଭୁ ନାରାୟଣ, ତୁମର ଲାଗି ଯାହା ଆଜି ମୁଇଁ ଇ ଗୋପପୁରରେ ତୁମର ଲାଗି ବଦନାମ ହେଇଛି। ତୁମର ପାଇଁ ମତେ କଲଙ୍କିନୀ ବଏଲେ, ତୁମର ପାଇଁ ମତେ ଦୁଚାରୁଣୀ ବଏଲେ, ଆଉ ଶେଷକେ ଆଜି ତୁମେ ମତେ କହିଦେଲ। ଧନ୍ୟ, ଧନ୍ୟ, ଧନ୍ୟ କଳାକାର। ହେ ମୋ ପୁରା 500 ଲୋକ। 15ଟା ବୋଲେରୋ ନେ 500 ଲୋକ ଅଛନ୍, ଗୋଟେ ଗୋଟେ ବୋଲେରୋ ନେ ମାଖରି ମାରି ଲଟକି କରି ଅଛନ୍ ଦେଖ। ଇ କେଡ଼େ କେଡ଼େ ଛୁଆ ମାନେ ଆନୁଛ କେ? ଇଡ଼ିକି ଇଡ଼ିକି ଛୁଆ ମାନେ କିନି ଆଜ୍ଞା। ଏ ବାବୁ ସୁକରୁ। ଫ୍ୟାମିଲି, ଫ୍ୟାମିଲି। ସିଆରପଟ ମାର ତ। ଆରେ 500 ଲୋକ ଅଛନ୍। ଓ, ବେଲେ ଇହାଦେ ସିନା କଲିଯୁଗ ଆକାଉଣ୍ଟ କରିଛନ୍, କେତେ ଜଣ ଆସିଛନ୍। ଲକ୍ଷ୍ମୀଙ୍କର ବିଷ୍ଣୁଙ୍କର ବିବାହ ଘରେ କେତେ ଜଣ ବରାତି? କେତେ ଜଣ ବରାତି ଗଲେ? ବରାତି ଗଲେ ତ ଗଲେ, କେଁ ବଜା ନିଥିଲେ ହେ କଥା ବି କହବ। ଆଗୋ 33 କୋଟି ଏ ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ଆଗୋ ନାରଦଙ୍କ ବୀଣା ବାହିନ ବିବାହ ସେ କରିଲେ। ସ୍ୱୟଂ ନାରାୟଣଙ୍କର ଏବଂ ମା ଲକ୍ଷ୍ମୀଙ୍କର ବିବାହ ହଉଛେ ବୋଇଲେ ସବୁ ଦେବା ଦେବୀ ସ୍ୱର୍ଗପୁରର 33 କୋଟି ଦେବତା ପୁଷ୍ପ ବୃଷ୍ଟି କରୁଥିଲେ। ବୃଷ୍ଟ କରୁଥିଲେ। ବେଦପତି ବ୍ରହ୍ମା ବେଦ ପାଠ ପଢ଼ିକରି ଲକ୍ଷ୍ମୀ ବିଷ୍ଣୁଙ୍କୁ ବିବାହ କରିଥିଲେ। ଆଉ କିଏ ବଜା ବଜେଇଥିଲେ? ତ ବଜା ପାର୍ଟି ନାଇଁ ଥାଇ। ବଜା ପାର୍ଟି ନାଇଁ ଥାଇ। ତ ସେହି ସମୟରେ ଖାଲି ଖାଲି ନାରଦ ମହର୍ଷିଙ୍କର ବୀଣା ବାଦ୍ୟରେ ବିଷ୍ଣୁ ଏବଂ ଲକ୍ଷ୍ମୀଙ୍କର ବିବାହ କଲେ। ଆଉ ତୁମକୁ ଶଳା ବିଧା ମାରିଥିଲେ, ଲକ୍ଷ୍ମୀଙ୍କର ଭାଇ ହଉଛନ୍ ଶଶୀ। ମା, ସମସ୍ତେ ଲକ୍ଷ୍ମୀଙ୍କୁ କାଏଁ ଯେ ମା କହେସନ୍? ଜଗତର ମା ହଉଛନ୍ ଲକ୍ଷ୍ମୀ। ହଁ, ହଁ। ବେଲେ ଲକ୍ଷ୍ମୀଙ୍କୁ ଯଦି ମା କହେସନ୍, ବେଲେ ଲକ୍ଷ୍ମୀଙ୍କର ଭାଇକେ କାଏଁ ବୋଲିକରି କହେବେ? ଭାଇ ବୋଲିକରି କହେବେ। ଲକ୍ଷ୍ମୀଙ୍କର ଭାଇକେ କାଏଁ ବୋଲିକରି କହେବେ? ମାନେ ଶଲା କହେବେ। ପିଲାର ବୁଦ୍ଧି ନାଇଁ ନା। ସମସ୍ତେ ମା କହେଲେ ଲକ୍ଷ୍ମୀଙ୍କର ଭାଇକେ ମାମୁଁ ନାଇଁ କହେବେ? ମାମୁଁ କହେବେ ଗୋ। ଜଗତର ସମସ୍ତେ ମାମୁଁ କହେବେ। ସେଇ ହଉଛନ୍ ଲକ୍ଷ୍ମୀଙ୍କର ଭାଇ ହଉଛନ୍ ଶଶୀ। ଶଶୀ ବୋଇଲେ ଜହ୍ନ। ସେଇ ଶଶୀ ତମକୁ ଶଳା ବିଧା ମାରିଥିଲେ। ଲକ୍ଷ୍ମୀଙ୍କର ଭାଇ ଶଶୀ, ତୁମେ ବି ମାମୁଁ କହେସ। ବାଟର ମୁଇଁ ଯାଇଥିଲି ବଜାର ବୁଲି, ବାଟେ ଲଗାଲି ଚେରେ ଫାଁସି, ମୋର୍ ମାମୁଁ ଟୁକେଲ୍ ଗୁଟେ ଅଛେ ଯେ, ମୁଇଁ ତ ହୁରିଆ କରସି, ଇମାନେ ବି ହୁରିଆ କରସନ୍, ଇମାନେ ବି ହୁରିଆ କରସନ୍। ଜହ୍ନ ମାମୁଁ ଟୁକେଲ୍ ଗୁଟେ ହେଲେ ସମସ୍ତେ ଆମେ ହୁରିଆ କରସନ୍। ଆରାମରେ କହ, ଆରାମରେ କହିଦେବ ନା। ବାଟର ଡାଲ କୁରିଆ। ବାପେ ପୁଏ ସବ୍ ହୁରିଆ। ହଁ, ଇଟା ବି କହେସନ୍। ନନିଲ, ଆଗ କନ୍ୟା ଦାନ କଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ଆଗ ଅମୃତ ବାଣ୍ଟିଣ ବାବୁ ଖାଇଥିଲେ ସମସ୍ତେ। ସମୁଦ୍ର ମନ୍ଥନ କାଳରେ କାଁ କାଣା ବାହାରିଥିଲା? ହଁ। ବିଷ ବି ବାହାରିଥିଲା। ହଏ ଗୋ। ଅମୃତ ବି ବାହାରିଥିଲା। ହଁ, ହଁ। ତ ଅମୃତକୁ ଦାନବ ମାନେ ଛଣେଇ ନେଇ ଯାଇଥିଲେ। ହଏ ଗୋ। ତ ସେଇ ସମୟରେ ଗୋଳକ ବିହାରୀ ବିଷ୍ଣୁ ଚିନ୍ତା କଲେ, ହଁ। ଦାନବ ମାନେ ଯଦି ଅମୃତ ଖାଇଦେବେ ବୋଇଲେ ପୃଥିବୀ ପ୍ରଳୟ ହେଇଯିବା। ହଁ। ବୋଇଲେ ଆଉ ମୋହିନୀ ରୂପ ଧାରଣ କଲେ। ହଏ ଗୋ। ନାରୀ ବେଶ ଧାରଣ କରି କରି, ହଁ। ମୋହିନୀ ରୂପ ଧାରଣ କରି କରି ସେ ଅମୃତକୁ ଆଣିଥିଲେ। ଆଣିଥିଲେ। ତ ଗୁଟେ ବୁନ୍ଧା ଅମୃତ ଖାଇ ଦେଇଥିଲା ନା ଗୁଟେ ଦାନବ। ହଁ। ତ ସେ ଦାନବ ଯେତେବେଲେ ଖାଇଲା ବୋଲିକରି ଭଗବାନ ଜାଣି ପାଇଲେ, ଏତେ ଦୂର ସେ ଅମୃତ ଗିଲିଥିଲା ନା ଗୁଟେ ଦାନବ, ତାର ତଣ୍ଟିକୁ କାଟିଦେଲେ। ବୁଝିପାରୁଛ? ହଁ, ହଁ। ସେ ଦାନବ ରାହୁ ବୋଲିକରି। ତ ସେ ରାହୁଟା ଅମୃତ ଖାଇ ସାରିଥିଲା, ତାପରେ ତଣ୍ଟିକୁ କାଟିଦେଲେ। ସେ ଅମୃତକୁ ଯେତେବେଲେ ନାରାୟଣ ଆଣିଛନ୍, ସମସ୍ତେ ଅମୃତ ବାଟିକରି ଦେବଗଣ ମାନେ ଭୋଜି କରି କରି ଖାଇଥିଲେ। ଯେ ଇଟା କେନ୍ ପୁରାଣରେ ପ୍ରମାଣ ଅଛେ, ସେ କଥା ଫେର୍ କହ। ପୁରାଣ? ଓ, ଏଗୋ ଗୀତ ଆମର ଗୀତ ଗାଇଦେଲେ ତ ହେଲା ପୁରାଣ ତମକୁ। ନାଇଁ, ଆମର ଓଡ଼ିଆ ଭାଷାନେ ପଦେ ଲେଖା ହେଇଛେ। ମାଛ ମାରି ଗଲେ ଉଢା ଦେଖାବ। ଏନ୍ତି ନ ଦେ ବାବୁ, କେନ୍ ବାଟଟା ରେ ଆମର ଡୋରି ଫାର୍ନି ବାବା। ସେନ୍ତା ନି ହେସି କେ? ପାଖେ ପାଖେ ମାଛ, ପାଖେ ପାଖେ ମାଛ। ହଁ। ଏନ୍ତା ଗୀତ ଗାଇଲେ ପୁରାଣ ଦେଖାବାର ପଡ଼େ, ଯେନ୍ତା ମାଛ ମାରଲେ ଉଢା ଚିହ୍ନାସନ୍, ଗୀତ ଗାଇଲେ ପୁରାଣ। ଆଗ ଅମୃତ ଖାଇଣ ବନିରେ ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ଆଗ ହରିବଂଶ ହରି ରସ ବିବିସର ଲେଖିଲା। ତୁମର ମୁହେଁନେ ତ ଟୋପେ ମାଛି। ବିହା ଶେଷରେ ତମେ ଅମୃତ ବାଣ୍ଟି ଖାଇଥିଲ? ହଁ, ସମସ୍ତେ ଦେବଗଣ ମାନେ। ତାହେଲେ ଏବେ ନିଅ ନ ଗୋ ମାଇ ମତେ। ଦାଁତ ଦେଖାଲେ ନି ହୁଏ। ନିଅ ଗୋ ଧନ। ଆମ ଘରକେ ଆସୁନ, ଆମେ ପୁଣି କଥା ଗୋଟେ ପଚରାଉଛୁ, ସେମାନେ ଆମକୁ ଖେଚଡ଼େଇଛନ୍। ଆମେ, ସେମାନେ ଦୁଇଟା ହେଲେ ଆମେ ଗୁଟେ ହେଲେ ସେମାନେ ଦୁଇଟା କହବାର କଥା। ଦେଖ ତ। ଆମେ ଆଉ ଗୋଟେ ପିଲାକେ କଥାଟେ ପଚରା। ହଁ, ହଁ। ମତେ ତ ଲକ୍ଷ୍ମୀ ବିଷ୍ଣୁଙ୍କ ବିବାହ ପଚରାଉଛି। ସେମାନେ ତ କୃଷ୍ଣ ସ୍ୱୟଂ ପରମ ବ୍ରହ୍ମ ଅବତାର। ହଁ, ହଁ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋଠାନେ ନାଇଁ ନ ମନ। ମୋଠାନେ ମନ ନାଇଁ? ନାଇଁ, ବିଲକୁଲ ନାଇଁ। ଅଛେ ଗୋ ମାଇ। ତୁମେ ଯଦି ହେତେ ଭାବିଥିତ ବେଲେ ମତେ ଚନ୍ଦ୍ରସେନା ହାତେ ଟେକି ଦେଲ କାଇଁ କରି? ଇହାଦେ ଏତେ ଜନ ସମାଜ ଅଛନ୍ ଆମର ଗୋପପୁରରେ, ତୁମେ ଯଦି ମୋର୍ ଘରକେ ଆସଲ ବୋଲିକରି ସମସ୍ତେ ଜାନଲେ ମତେ କେତେ, କେତେ, ଭାବ ପ୍ରୀତି ଗୋ ମାଇ। କେତେ କଥା ତମର ଲାଗି କଥା ଶୁନା ହଉଛେ। ଭାବ ପ୍ରୀତି ଅଛେ, ଅଛେ, ମନ ଅଛେ, ମନ ଅଛେ। ଅଛେ ଗୋ ମାଇ। ମନ ନାଇଁ ନ। ଇ ଆମର ଗାଁ ଲୋକେ ଜାନଲେ ମତେ ବାବୁ ଗୋ କେତେ କରବେ ହିନିମାନ। ହେଲେ ବି ଗା, ତାର ବନ୍ତି ବନାଲା, ତାର ତ ଗୋଗଷ୍ଟରେ ରହୁଥିଲା। ଯେ ସ୍ୱାମୀ ଅନ୍ୟ ଥିଲେ କାଣା ସ୍ତ୍ରୀ ଅନ୍ୟ ପୁରୁଷ କରବା? ହେନ୍ତି ବୋଲବେ ଲୋକ ଖୁସି ହେବ। ଆରୁ ଯାହାକେ ଯେନେ ଜଲୁଛେ ବୋଲେ ଛି। ଇ ଆମର ଗାଁ ଲୋକେ ଜାନଲେ ମତେ, ମତେ। ପିଲା ଗୋ କେତେ କରବେ ହିନିମାନ। ଇଏ ମୋର୍ ସୁରୂପିଲା ଶ୍ୟାମ ଘନ। ନାଇଁ, ଛୁଇଁବ ନାଇଁ। ତୋଠାନେ ନାଇଁ ନ ମନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋଠାନେ ନାଇଁ ନ ମନ। ଅଛେ, ଅଛେ, ଅଛେ ଗୋ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋଠାନେ ନାଇଁ ନ ମନ। ଆମର ଗାଁ ଲୋକ ଜାନଲେ ମତେ କେତେ କରବେ ହିନିମାନ। ଗାଁ ଲୋକ ଜାନଲେ ମତେ କେତେ କରବେ ହିନିମାନ। ହଏ ଗୋ ସୁରୂପିଲା ଶ୍ୟାମ ଘନ, ତୋଠାନେ ନାଇଁ ନ ମନ। ଝୁରୁମୁରୁ, ଝୁରୁମୁରୁ, କେତେ ଝୁରୁମୁରୁ ଆସେ। ମାଇ ଗୋ। ହଏ ଗୋ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତ ଠକୁଅଛ। ନାଇଁ ଠକବାର୍। ଠକୁଛ। ନାଇଁ ଠକବାର୍। ସତ୍ୟ କର ତ। ନାଇଁ ଠକବାର୍। ହଏ ଗୋ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର୍। ଆଗୋ ରାଧା କୃଷ୍ଣ କଥା, ରାଧା କୃଷ୍ଣ ବିବାହ କାହିଁ ଯେ ନାଇଁ କରୁଛ? ଖାଲି ଲକ୍ଷ୍ମୀ ବିଷ୍ଣୁ ବିହା ହେଇଥିଲେ କି ରାଧା କୃଷ୍ଣ ବି ବିହା ହେଇଥିଲେ ଯେ ମତେ ତମେ ଲାଇନ ମାରି ଆସିଛ, ନାଇଁ? ନାଇଁ, ଇଟାକୁ ମୁଇଁ ଲାଇନ କିଛି ସମ୍ପର୍କ ନେଇ ଥିବାର ପର୍ଯ୍ୟନ୍ତ ତମେ ମୋର ସାଙ୍ଗେ କେନ୍ତା ଆସିଛ? ମୁଇଁ ତ ଚନ୍ଦ୍ରସେନାଙ୍କର ଘରଣୀ। ହଁ। ତୁମେ ଯଦି ପ୍ରକୃତେ ମତେ ବିବାହ ହେଇଛ ବୋଇଲେ ଯଦି ଆମର ଯୋଡ଼ି ବନି ପାରବା। ନାଇଁ ଗୋ ପିଲା? ହଏ ଗୋ କୃଷ୍ଣଚନ୍ଦ୍ର ବୋଲି କରି ତୁମେ ଠକୁଅଛ। ନାଇଁ ଠକବାର୍, ନାଇଁ ଠକବାର୍, ନାଇଁ। ଆଗୋ ରାଧା କୃଷ୍ଣ ବିବାହ କାହିଁ ଯେ ନାଇଁ କରୁଛ? ଆରେ କହ ଜଲଦି ରଙ୍ଗ ହଳଦୀ, ଜନ ଜୀବନ ଜାନ ପନ। କହ ଜଲଦି ରଙ୍ଗ ହଳଦୀ, ଜନ ଜୀବନ ଜାନ ପନ। ହଏ ଗୋ ସୁରପିଲା ଶ୍ୟାମ ଘନ, କଥାରେ ନାଇଁ ନ ମନ। ସୁରପିଲା ଶ୍ୟାମ ଘନ, କଥାରେ ନାଇଁ ନ ମନ। ଏ ସିଡ଼ି ରିଡ଼ି ଗନ୍ଧଲା ରେ ଭୁରି ପେନ୍ କେ ପଣ ଗାଉଥିଲା। ଏ ହେ ସିଡ଼ି ରିଡ଼ି ଗନ୍ଧଲା ରେ ଭୁରି ପେନ୍ କେ ପଣ ଗାଉଥିଲା। ମୋର୍ ହାତେ ଢିଲା ହେଲା। ଆରେ ଛାନି ସୁକା ବରି ଗୋ ନୂଆ ଧାଙ୍ଗେରି, ଏ ଛାନି ସୁକା ବରି ଗୋ ନୂଆ ଧାଙ୍ଗେରି। ଆରେ ତମେ ଆମେ ନାଚୁଥିଲେ, ହଏ ରେ ଧନ, ହଏ ରେ ସନି, ହଏ ରେ ଧନ, ଆରେ ମେହେଜି ମୁନି। କି ଛାନି ସୁକା ବରି ରେ ନୂଆ ଧାଙ୍ଗେରି, ଛାନି ସୁକା ବରି ରେ ନୂଆ ଧାଙ୍ଗେରି। ବସ୍, ବସ୍, ବସ୍ ରେ ନନି, ବସ୍। 50 ଟଙ୍କି ଗୋଟେ ଧରି କରି ବସ୍। ବସ୍, ବସ୍, ବସ୍ ରେ ନନି, ବସ୍। ବାବୁ ଗୋ। ମାଇ ଗୋ। ରାଧା କୃଷ୍ଣ ଯେତେବେଲେ, ତୁମେ କହେବ ନ, ରାଧା କୃଷ୍ଣ ପ୍ରକୃତି କେନ୍ ଜାଗାରେ ବିହା ହେଇଥିଲା, କେତେ ଭଲ ପାଉଥିଲେ, ସେମାନେ ବିବାହ କରିଥିଲେ କି ନାଇଁ କରିଥିଲେ, ସେ କଥା ମତେ ଟିକେ ବୁଝେଇ କରି କହ। ଆମେ ଦୁଇଟା ଲେକିନ୍ ଭାବୁଥିଲୁ, ଧରା ପଡ଼ିଗଲୁ। ଏଥିଲାଗି ଆମେ ଦୁହେଁ ତୁମେ ମତେ ନାଇଁ କହିକରି ଭାଗୁଥିଲ। ମାଇ ଗୋ, ଆଗୋ ମାଇ, ରାଧା କୃଷ୍ଣଙ୍କର କେବଳ ବାଲ୍ୟ କାଳରେ ବିବାହ ହେଇଥିଲା। ଆଉ ସେଟା ହେଲା ମାନେ ବାଲ୍ୟ କାଳର ଛୋଟ ବେଲର କଥା। ଯେ କେନ୍ତା ଭାବରେ ହେଇଥିଲା? କେନ୍ତା ଭାବରେ ହେଇଥିଲା? ମୋର୍ ବିହାତି ଯେନ୍ତା ହେଇଥିଲା, ମୁଇଁ ତମକୁ ବଢ଼େଇ କରି କହେବି। ତମର ବିବାହତି ଯେ ଆମେ ବିବାହ କଲେ କଲି ଯୁଗରେ ରୁଖା, ବତି, ଅନେକ ପ୍ରକାର ଦ୍ରବ୍ୟ ଲାଗ୍ସି, ଟେଣ୍ଟ ହାଉସ୍ ଲାଗ୍ସି। ମୋଡ଼ କାହିଁତି ବନେଇଥିଲ? ଏନ୍ତା ଡାଲକୁରିଆ ଆଡ଼ିଥିଲ କି ଏନ୍ତା ବଡ଼ ବଡ଼ ଟେଣ୍ଟ ହାଉସ୍ ଲଗେଇଥିଲ? ସେନ୍ତା ଠିକ୍ ମତେ ଯେନ୍ତା ପଚରିଥିଲ, କାଏଁ ଭୁଜି ତୁମେ କରିଥିଲ? ତମର ଆଡ଼େ କେତେ ଜଣ ଥିଲେ, ଆମର ଆଡ଼େ କେତେ ଜଣ ଥିଲେ, କାଣାକୁ ଆନିକରି ଭୁଜି କରିଥିଲ, ସବୁ କଥା ମତେ ଯେନ୍ତା ମୁଇଁ ବୁଝେଇ କରି କହେଲି, ତୁମେ ବି। ବଜାର କଥା ଛାଡ଼ିଦେବ ନା। ନାଇଁ ହେଲେ ବଜାର କଥା ତ କହନି ହେଲେ ଆମେ ଦୁଇ ଲୋକ ବଜାର ନେମୁ ବୋଲୁଥିନି କି। ତୁମେ ବି ଠିକ୍ ସେନ୍ତା ମତେ ରାଧା କୃଷ୍ଣ ବିବାହ କଥା। ଯେ ମୁଇଁ ଭେଲ୍ ନାଇଁ ଜାନିକରି ପଚରେଇଦେନି ଗୋ ଧନ, କି ଲକ୍ଷ୍ମୀ ବିଷ୍ଣୁ, ଲକ୍ଷ୍ମୀ ମୁଡ଼ା ଗାଁକେ ଦେଖଲାକେ ସୋର ଲାଗିଗଲା ଯେ ପଚରେଇଦେନି ଲକ୍ଷ୍ମୀଙ୍କର ବିବାହ ଚରିତ୍ର। ବୋଇଲେ ଲକ୍ଷ୍ମୀଙ୍କର ପାଖରୁ ଜନ୍ମ ହେଇଛନ୍ ରାଧା, ମତେ ବି ରାଧାର କଥା ସୋର ଲାଗଲା, ପଚରେଇଦେନି। ସତେ ଗୋ, ଯେ ପହଲା ତ୍ରିବାର ସତ୍ୟ କର, ଇ କଥା କହିଲେ ମତେ ଘରକେ ନେବ। ନାଇଁ, ତୁମେ କହ ତାନ। ସତ୍ୟ କର। ନାଇଁ, ନାଇଁ, ଆମେ କାହାକୁ ସତ୍ୟ କରି ପାରିବୁ ନାହିଁ। ଶୁଣ ଶୁଣ ପରାଣ ମିତ, ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ଗୋ। ଶୁଣ ଶୁଣ ପରାଣ ମିତ। କାଣା ହେଇଛି? ଶୁଣ ଶୁଣ ପରାଣ ମିତ, ଏଇଟା ରାଧା କୃଷ୍ଣଙ୍କର ବିବାହ ଚରିତ ଗୋ। ଶୁଣ ଶୁଣ। ଆଠ ଜଣ ଗୋ, ଆମ ପକ୍ଷରୁ ଆଠ ଜଣ। ତୁମ ପକ୍ଷରୁ ଆଠ ଜଣ ଗୋ, ଆମ ପକ୍ଷରୁ ଆଠ ଜଣ। ଆଗ ମିଶି 16 ଜଣ ହେଇଥିଲେ ତ, ଶୁଣ ଶୁଣ ପରାଣ ମିତ। ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ମାଇ, ଶୁଣ ଶୁଣ ପରାଣ ମିତ। ମାଇ ଗୋ। ବାବୁ ଗୋ। ତୁମର ପକ୍ଷରୁ ଆଠ ଜଣ, ଆମର ପକ୍ଷରୁ ଆଠ ଜଣ। ଏ ବାଲ୍ୟକାଳରେ ବିବାହର କଥା। ବେଲେ ଆମେ ଜୁଆନ ହେଇକରି ବିହା ନାଇଁ କରି। ହଏ, ହଏ। ଛୁଆ ଛୁଆ ଥିଲା ବେଲେ। ବାଲ୍ୟକାଳରେ ଭଲା ରାଧାକୃଷ୍ଣଙ୍କର ବିବାହ ଚରିତ୍ର ଶାସ୍ତ୍ରରେ ଅଛି। ତ ତୁମର ପକ୍ଷରୁ ଆଠ ଜଣ, ଆମର ପକ୍ଷରୁ ଆଠ ଜଣ ହେଲେ। ହଁ। ତାପରେ କାଣା ହେଇଛେ? କାଣା ହେଇଥିଲା? ଆଗୋ ବଟମୂଲା ଭାର ନେଲା ଗୋ, କ୍ଷମା ସଲା ବିଧବାଇଲା। କ୍ଷମା ସଲା ବିଧବାଇଲା। ବଟମୂଲା ଭାର ନେଲା ଗୋ, କ୍ଷମା ସଲା ବିଧବାଇଲା। ଆଗୋ ସେନେ ଭୁଜି ଚାଲିଥିଲା ଦଧି ଘୃତ ତ, ଶୁଣ ଶୁଣ ପରାଣ ମିତ। ଏଇଟା ରାଧା କୃଷ୍ଣଙ୍କର ବିବାହ ଚରିତ ମାଇ, ଶୁଣ ଶୁଣ ପରାଣ ମିତ। ମାଇ ଗୋ, ବଟୁମୂଲା ଭାର ନେଲା, କ୍ଷମା ସଲା ବିଧା ମାରିଥିଲା। ତୁମର ଶଳା ହେଲେ କ୍ଷମା ନାଇଁ। ହଁ, ହଁ। ଦ୍ୱାପର ଯୁଗରେ। ଆଉ ସେନେ ଭୁଜି କାଣା ଖାଇଥିନୁ? କାଣା? ଭୁଜି ଖାଇଥିନୁ ଅମୃତ। ଦଧି ଘୃତ। ହଁ, ଦଧି ଘୃତ ଗୋ। ଆଚ୍ଛା। ତାପରେ କାଣା ହେଇଥିଲା? କାଣା ହେଇଥିଲା? ଆଗୋ ଚାରି ମେଘ ଖମ୍ବ ହେଲେ ତ ଗୋ, ରୁକାବତୀ ତାରା ଗଣ ତ। ରୁକାବତୀ ତାରା ଗଣ ତ। ଚାରିଟା ମେଘ ପରେ ଚାରିଟା ଖମ୍ବ ହେଇଥିଲେ। ଆଉ ତାରାଗଣ ମାନେ ରୁଖାବତୀ ହେଇକରି ଦୀପ ହିସାବରେ ଜଳିଥିଲେ। ମାଇ ଗୋ, ହଁ। ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ, ପୁଷ୍କର, ଚାରିଟା ମେଘ, ଚାରିଟା ଖମ୍ବ ହେଲେ। ରୁକାବତୀ 200 ଲକ୍ଷ ତାରାଗଣ, ଉପରେ କେତେଟା ତାରାଗଣ ଅଛନ୍? 200 ଲକ୍ଷ ତାରାଗଣ ଆସିକରି ରୁକାବତୀ ହେଇଥିଲେ ସଖା। ପଠାଣି ସାମନ୍ତ ଗଣିଲେ ତାରା, ମଧୁବାବୁ ନାମେ ଡରିଲେ ଗୋଲା। 5 କ୍ଲାସ ବହିରେ ଲେଖା ଅଛି। କଳାର ସମାରକ୍ଷୀ ଆମର ଆଜ୍ଞା 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ଆଠ ଆଠ ଜଣ ନାଁ ମାନେ କହବ ବୋଲୁଛନ୍। ହଁ, କହ। ତମର ଆଡ଼େ ଆଠ ଲୋକ କିଏ ଥିଲେ ଆଉ ଆମର ଆଠ ଲୋକ କିଏ ଥିଲେ? ରାଧିକା, କମଳା, ବିଶାଖା, ଚିତ୍ର, ଇନ୍ଦୁରେଖା, ଇନ୍ଦୁମତୀ, ସୁମିଧା। ହଁ, ଏନ୍ତା ଏନ୍ତା କରି ବୋଲିବି ଆଠଟା ସଖୀ ଥିଲେ। ଅଷ୍ଟ ସଖୀ। କୃଷ୍ଣ, ସୁବାହୁ, ଗୋପାଳ, ସୁଦାମା, ହାଡୁ, ମଧୁମଙ୍ଗଳ, ସୁବାହୁ, ଏନ୍ତା କରି ଭଗବାନଙ୍କର ଚାରୁ। ମାନେ ବାଲ୍ୟ ସଖା ଯେନ୍ଟା କି ବୃନ୍ଦାବନେ ଗାବ ଚରୁଥିଲେ। ତାଙ୍କର ଆଠ ଜଣ ଆଉ ରାଧାଙ୍କର ସଖୀ ଆଠ ଜଣଙ୍କର ସହିତ ସେମାନେ ଅଷ୍ଟ ସଖୀ ଆଉ ଅଷ୍ଟ ସଖା ସଙ୍ଗତେ। ଅଷ୍ଟ ସଖା ହେଇକରି ମିଠି ମିଶି ଆଠ ଜଣ, ଆଠ ଆଠ 16 ଜଣ ହେଇଥିଲେ ଆଉ ବିବାହ ସମାପନ ସେମାନେ ବାଲ୍ୟ କାଳରେ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ରୁଖା ହେଇଥିଲେ। ନାରଦଙ୍କ ବୀଣା ବାଜନା ଗୋ, ଶୁଭେ ତିନି ପୁରକୁ ନାଦ ଗୋ, ଶୁଭେ ତିନି ପୁରକୁ ନାଦ। ଇନେ ଭୁଜି ଚାଲିଥିଲା ଦଧି ଘୃତ ତ, ଶୁଣ ଶୁଣ ପରାଣ ମିତ। ଭଙ୍ଗେଇ ଦେ, ତୁଇ ହେଲେ ଭଙ୍ଗେଇ ଦେ। ମାଇ ଗୋ, ଆଗୋ ମାଇ। ଓ ପିଲା। ଏବେ ତମେ ଜାଣା ପଚରାଲ ମୁଇଁ କହିଲି, ମୁଇଁ ଜାଣା କହିଲି ତୁମେ କହିଲ, ଏବେ ମତେ ଘରକେ ନିଅ। ପୁରା ଝିଲ କରିଦେବେ, ନେଲେ ଆର୍ କେତେ କଥା ଆସିଯିବା ଏଥିରେ ଯେ। କୈକେୟୀ ବାପ ଧନ କାହ୍ନୁ କହେବ, କାହ୍ନୁ କହେବ। ତୁମେ ଯେ ରସିଆ ପିଲା। ରସିଆ ପିଲା। କାନୁ କହେବ, କାନୁ କହେବ, ତୁମେ ଯେ ରସିଆ ପିଲା। ଦ୍ୱାପର ଯୁଗରେ ଇସ୍କୁଲ ନଥିଲା କି ମାଷ୍ଟର ନଥିଲା। ସେ ପାଠ ପଢ଼ାର କଥା ପଚରାଉଛି। ସେ ପାଠରେ ଲେଖି ନି ଥିଲା। ହଁ। ଦ୍ୱାପର ଯୁଗରେ ଇସ୍କୁଲ ନଥିଲା କି ମାଷ୍ଟର ନଥିଲା। ନଥିଲା। କେମିତି ପଢ଼ିଲ ହେ ନନ୍ଦର ବନା ଗୋ? କାନୁ କହେବ, କାନୁ କହେବ, ତୁମେ ଯେ ରସିଆ ପିଲା। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା।